ସମ୍ବଲପୁରୀ ଭାଷା ଥି କହେବ, ହେଲା? ପୁରା ଖାଣ୍ଟି ସମ୍ବଲପୁରୀରେ। ଗାଁ ଭିତରକେ କାଣା କହେସନ୍? ଗାଁର ଭିତରକେ କାଣା କହେସନ୍ ଆମର ସମ୍ବଲପୁରୀ ଭାଷା ଥି, ଏଁ? ରୀମାରାନୀ ପଣ୍ଡା ଆସିଛନ୍ ବରଗଡ଼ନୁ। ବହୁ ଗୋ, ସମସ୍ତଙ୍କର୍ ଲାଗି ତ କବି ପଦେ ପଦେ ଲେଖୁଛନ୍, ହେଲା? ରାଏତ୍ ଭି ନାଇଁ କେଁ କେତେ ବଜି ଗଲାନ। ବେଲେ ହେଥିର୍ ଲାଗି ତୁମର୍ ଲାଗି ଭି ନାଇଁ କେଁ କବି ପଦେ ଲେଖିଛନ୍। ଲାଗୁଛେ ଅନ୍ଧାର ହେଇଛେ ଡର। ନାଇଁ, ନାଇଁ, ମୁଇଁ ଉଲ୍ଟା ଗାଇଦେଲି। ହେଇଛେ ଅନ୍ଧାର ଲାଗୁଛେ ଡର, ଗଲା ବେଲେ ମତେ ହେବା ଉଛୁର। ହେ ବହୁ ଗୋ ମୋର, କେନ୍ତା କରି ମୁଇଁ ଏକଲା ଯିମି ବହୁ ଗୋ, ନେଇ ଛାଡ଼ ଗୋ ଖଣ୍ଡେ ଦୂର। ମୋର୍ ବହୁ ଗୋ, କେନ୍ତା କରି ମୁଇଁ ଏକଲା ଯିମି, ନେଇ ଛାଡ଼ ଗୋ ମାନେଶ୍ୱର। ହେଇଛେ ଅନ୍ଧାର ଲାଗୁଛେ ଡର, ଗଲା ବେଲେ ମତେ ହେବା ଉଛୁର। ହେଇଛେ ଅନ୍ଧାର ଲାଗୁଛେ ଡର, ଗଲା ବେଲେ ମତେ ହେବା ଉଛୁର। ହେ ବହୁ ଗୋ ମୋର, କେନ୍ତା କରି ମୁଇଁ ଏକଲା ଯିମି, ନେଇ ଛାଡ଼ ଗୋ ଖଣ୍ଡେ ଦୂର। କେନ୍ତା କରି ମୁଇଁ ଏକଲା ଯିମି, ନେଇ ଛାଡ଼ ଗୋ ଖଣ୍ଡେ ଦୂର। ବହୁ, ତୁମେ ପୁରା ତ ଚୁପଚାପ ରହିଗଲ ଗୋ, କିଛି ପଦେ ବି ନା କହେଲ। ଇଆଡ଼େ ଯେ ରାତ୍ ହେଇଗଲାନ, କେନ୍ତା ଯିମି? ବେଶୀ ନାଇଁ, ଖାଲି ମାନେଶ୍ୱର ତକ୍ ଛାଡ଼ି ଦିଅ, ସେନୁ କୁଦି କୁଦି ପଲାମି। ତ ବରଗଡ଼ୁ ଆଇଛେ, ଚିନ୍ତା ଲାଗୁଛେ କେନ୍ତା ଯିମି। ଏ ବହୁ, ମୁଇଁ ଅଛେଁ ଗୋ। ଦିଅର୍ ମାନେ କାଁ ହେଲେ ଯେ ଥିସନ୍? ଦାଦା ଆଇଛନ୍? ଓ, ଆଇଛନ୍। ଦାଦା କାହିଁ ଗଲେ? ଅଛନ୍? ହଁ, ଦାଦା, ନେଇ ଛାଡ଼ବ ଦାଦା ଅଧା ଦୂର। ବେଲେ ବହୁ, ତୁମେ ପହେଲା କ୍ୱେଶ୍ଚନ୍‌ର ଆନ୍ସର୍ ଦେଇ ସାର। ହେଲା, ମୁଇଁ ମୋର୍ ବେଗ୍ ପତର୍ ଯୁଗରଉଛେଁ, ନେଇଦେବ। ହେଲା, ଭଲସେ କହେବ ବହୁ। ତ ପହେଲା କ୍ୱେଶ୍ଚନ୍, ହେ ବରଗଡ଼ ପାଖର ଲାଖେନ୍ ବି ଟିକେ ଧ୍ୟାନ ଦେବେ। କ୍ୱେଶ୍ଚନ୍‌ରେ ହିଁ ଆନ୍ସର୍ ଅଛେ, ଟିକେ ଧ୍ୟାନ ଦେବେ। କ୍ୱେଶ୍ଚନ୍ ହଉଛେ, ନାଇଁ ଦେଖବାର୍ ଲୋକ୍ ଦେଖିକିରି ମଲା, ନାଇଁ ଦେଖବାର୍ ଲୋକ୍ ଦେଖି ମଲା, ଦେଖବାର୍ ଲୋକ୍ ହିନମାନ ହେଇ ମଲା। ବେଲେ କାଣା? ହେ ତୁମର ବରଗଡ଼ ଜିଲ୍ଲାରେ ହିଁ ଘଟଣା ଘଟୁଛେ। ନାଇଁ ଦେଖଲା ଲୋକ୍ ଦେଖି ମଲା, ଦେଖଲା ଲୋକ୍ ହିନମାନ ହେଲା। ହେଁ? ହେଁ? ହଁ, ପୁରା ରାଇଟ୍ ଆନ୍ସର୍, କଂସ। କୃଷ୍ଣଙ୍କୁ ସେ କେଭେ ନାଇଁ ଦେଖିଥାଇ, ଯେନ୍ ଦିନ ଦେଖଲା ସେଦିନ ମଲା। ବହୁତ ବଢ଼ିଆ, ସୁନ୍ଦର। ମଉଲା ଶଶୁର କାହାକେ କହେସନ୍? ମାମୁଁ ଶଶୁରକେ। ଏଟା ଟିକେ ବଡ଼ ପାଟିରେ ଖାଇଲେ, ମାନେ ବ୍ୟାଟେରୀ ଡାଉନ୍ ହେଇଗଲାନ, ରାତି 11 ବାଜିଗଲାନ ବୋଲେ ବ୍ୟାଟେରୀ ଡାଉନ୍ ହେଇଗଲାନ କାଁ? ହଁ, ମାମୁଁ, ଭେରି ଗୁଡ୍, ରାଇଟ୍ ଆନ୍ସର୍। ସମ୍ବଲପୁରୀ ଭାଷା ଥି କହେବ, ହେଲା? ପୁରା ଖାଣ୍ଟି ସମ୍ବଲପୁରୀରେ। ଗାଁ ଭିତରକେ କାଣା କହେସନ୍? ଗାଁର ଭିତରକେ କାଣା କହେସନ୍ ଆମର ସମ୍ବଲପୁରୀ ଭାଷା ଥି, ଏଁ? ଗାଁ ଖୋଇଲ, ଭେରି ଗୁଡ୍, ରାଇଟ୍ ଆନ୍ସର୍। ତିନିଟା ଯାକ ମାରି ନେଲ, ବଢ଼ିଆ। ଗୁଟେ ପହେଲା ଧମ୍ ଧମ୍ ଚୁପଚାପ ରହୁଛ ଆର୍ ଟୁପ୍ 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 କରି ମାରି ନଉଛ, ଭେରି ଗୁଡ୍। ତିନିଟା ତ ପାସ୍ କରିଗଲନ। ଏବେ ଆମେ ସ୍କ୍ରିନ୍‌ରେ ଗୁଟେ ପୁରୁଣା ଜିନିଷଟେ ଦେଖାମୁ, ଧ୍ୟାନ ସେ ଦେଖବ, ଆଉ ତାର ନାଁ କହେବ। ଦେଖ ସ୍କ୍ରିନ୍‌ରେ, ଏଟାକେ କାଣା କହେସନ୍? ପୁରା ଧ୍ୟାନ ସେ ଦେଖ। କାଣା? ଏଁ? ଚୁନା? ନାଇଁ, ନାଇଁ, ଚୁନା ହେଥିରେ କରବ ବୋଇଲେ ମରି ମୁରା ଯିମୁ। ଚୁନା ପେସି ପୁସା କରି ଆମକୁ ଦେଇଦେବ ବୋଇଲେ, ଖୁଆଇଦେବ ବୋଇଲେ। ଆର୍ କାଣା କାଣା ମିକ୍ସ ହେଇଯିବା। ନାଇଁ ଜାନି? ତେଲ୍ ଘନା ଏ, ଦେଖ, ଭଲସେ ଦେଖ। ଦେଖ, ଦେଖଲା ବେ? ତେଲ୍ ଘନା ଏଥିରେ ପିସନ୍ କି ନି? ତେଲ୍। ହଁ, ଏଟା ତେଲ୍ ଘନା ଏ। ଠିକ୍ ଅଛେ। ତ ଏବେ ଆପଣ ଦେଇଛନ୍ ଯେ ଆମକୁ ସଙ୍ଗ ଆଉ ରାଇଟିଂ, ରାଇଟିଂ ତ ଆର୍ କରାଉ ନାଇଁ ଗୁଟେ, ହେଁ? ହଁ, ବେଲେ ଆମେ ଗୁଟେ ଗୀତଟେ ଶୁନମା, ଗୁଟେ ସମ୍ବଲପୁରୀ ସୁନ୍ଦର ଗୀତଟେ ଆପଣ ଗାଉନ୍। ମା ତୋର